ସବକୁ ମୋର୍ ଜୁହାର, ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଖାନା ଖଜାନାରେ। ଆଜି ଆମେ ଟମାଟର ଖଟା ବନାମା ନୂଆ ଷ୍ଟାଇଲରେ। ଆପଣମାନେ ଟମାଟର ଖଟା ଖାଇଥିବେ, ହେଲେ ସେରଷ ବେସର ଗ୍ରୀନ୍ ମଟର ଦେଇକିନା ଟମାଟର ଖଟା କେବେ ଖାଇ ନିଥିବେ। ଟମାଟର ଖଟା ଲାଗି କାଣା ସବୁ ସାମଗ୍ରୀ ଦରକାର, ମୁଇଁ ଦେଖେଇ ଦଉଛେଁ। ଗ୍ରୀନ୍ ମଟର 100 ଗ୍ରାମ, ମଟର ଚନା 250 ଗ୍ରାମ, ଟମାଟର, ବଡ଼ ପିଆଜ ଗୁଟେ, ସେରଷ ବେସର ଲାଗି 1 ଚାମଚ ଧନିଆ, 1 ଚାମଚ ସୋରିଷ, ଦୁଇଟା ଶୁଖା ଲଙ୍କା, ହଳଦୀକେ ମୁଇଁ ବାଟିକିନା ରଖିଦେଇଛେଁ। ଷ୍ଟାର୍ଟ କର୍ମା ଆମର୍ ପ୍ରୋସେସ୍। ପିଆଜକେ ମୁଇଁ କାଟିକିନା ରଖିଦେଇଛେଁ, କଞ୍ଚା ଲଙ୍କା, ଭୃସଙ୍ଗ ପତ୍ର। ନେକ୍ସଟ ପ୍ରୋସେସ୍ କର୍ମା। କରେଇନେ ମୁଇଁ ତେଲ୍ ଗରମ କରିଦେଲି। ତେଲ୍ ଗରମ ହେଲା ପରେ 1 ଚାମଚ ମୁଇଁ ସୋରିଷ ଦେଇ ଦଉଛେଁ। କଞ୍ଚା ଲଙ୍କା, ଭୃସଙ୍ଗ ପତ୍ର ଆର୍ ପିଆଜକେ ମୁଇଁ 1 ମିନିଟ୍ ଫ୍ରାଏ କରିଦେବି। ତାପରେ ଆମେ ଦେମା ସୋରିଷ ବଟା। ସୋରିଷ ବଟା ଟିକେ ଦେମା। ସୋରିଷ ବେସରକେ ବେଶୀ ନେଇ ଭାଜୁଁ, ବେଶୀ ଭାଜଲେ ପିତା ଲାଗ୍ସି। ତାପରେ ଆମେ ଗ୍ରୀନ୍ ମଟରକେ ଦେଇଦେମା। ଗ୍ରୀନ୍ ମଟର ଦେଇ ସାରଲେ ଟିକେ ଭଲିଆ ପାଏନ୍ ଦେଇଦେମା ଗ୍ରୀନ୍ ମଟର ସିଝବାର୍ ଲାଗି। ପଶ୍ଚିମ ଓଡ଼ିଶାର ଫେମସ୍ ଟମାଟୋ ଖଟା, ଯାହାକି ସୋରିଷ ବେସର ମଟର ଚନା ଦେଇକିନା କଲେ ବହୁତ ଭଲ୍ ଲାଗ୍ସି। ଟିକେ ଭଲିଆ ଦେଖ, ମୁଇଁ ନୁନ୍ ଦେଇ ଦେଇଛେଁ, ପରେ ଟମାଟୋ ଦେଇକିନା ଫିର୍ ନୁନ୍ ଦେମା। ଥରେ ଏନ୍ତା ଟ୍ରାଏ କରନ୍, ବହୁତ ଭଲ୍ ଲାଗ୍ବା। ଭାତ୍, ପଖାଲ୍, ରୁଟି ସାଙ୍ଗେ ବହୁତ ଭଲ୍ ଲାଗ୍ସି। ଦେଖ, ମୁଇଁ ଟମାଟୋ ଦେଇଦେଲି ଗ୍ରୀନ୍ ମଟର ସିଝିଗଲା ପରେ, ଆଉ ସ୍ୱାଦ ଅନୁସାର ମୁଇଁ ନୁନ୍ ଦେଇଦେବି। ଏନ୍ତା 2 ମିନିଟ୍ ଘାଟି ଦେମା। ଘାଟି ଦେଲା ପରେ ପ୍ଲେଟ୍ ଢାବି ଦେବି ମୁଇଁ ସିଝବାର୍ ଲାଗି। ଦେଖୁନ୍, ଆମର୍ ଟମାଟୋ ଖଟା ହେଇଗଲା। ନୂଆ ଷ୍ଟାଇଲରେ ସିମ୍ପଲ୍ ରେସିପି, ବହୁତ ଜଲ୍ଦି ହେଇଯାଏସି। ଥରେ ଏନ୍ତା ଟ୍ରାଏ କରନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସେୟାର କରବେ। ମୋର୍ ରେସିପି ମାନେ କେନ୍ତା ହେଇଛେ, ପ୍ଲିଜ୍ ମତେ କମେଣ୍ଟ କରବେ। ରେଡ଼ି ହେଇଗଲା ଆମର୍ ଗ୍ରୀନ୍ ମଟର ଟମାଟର ଖଟା। ଥରେ ଏନ୍ତା ପ୍ଲିଜ୍ ଟ୍ରାଏ କରନ୍, କେନ୍ତା ହେଇଛେ ମତେ କମେଣ୍ଟ କରବେ, ସେୟାର କରବେ। ଭାତ୍, ରୁଟି, ପରଠା ସବୁ ସାଙ୍ଗେ ଖାଇପାରବେ। ବହୁତ ସିମ୍ପଲ୍ ରେସିପି, ଟିଫିନ୍ରେ ବି ନେଇପାରବେ। ଏନ୍ତା ଥରେ ଟ୍ରାଏ କରନ୍, କେନ୍ତା ହେଇଛେ ପ୍ଲିଜ୍ ମତେ କମେଣ୍ଟ କରବେ, ସବସ୍କ୍ରାଇବ୍ କରନ୍, ସେୟାର କରନ୍।